ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର ହୋଷ୍ଟ ଆର୍ ଦୋସ୍ତ ସ୍ୱାଗତ କରୁଛେଁ କୋଶଲ ଟକ୍‌ର ଇତିହାସ କଥାର ଗୁଟେ ନୂଆ ଏପିସୋଡକେ। ଆଜିର ଏପିସୋଡରେ ଆମେ ଭାତହାଣ୍ଡି ବରଗଡ଼ର ଇତିହାସ ଜାନମା। ତ ଚାଲୁନ୍, ଭିଡିଓକେ ମୂଲ କର୍ମା। ବରଗଡ଼ ପଶ୍ଚିମ ଓଡ଼ିଶାର ଗୁଟେ ବଢ଼ିଆ ଦର୍ଶନୀୟ ଜିଲ୍ଲା। ଇଟା ଛତିଶଗଡ଼ର ସୀମାକେ ଲାଗିକରି ଅଛେ। ଇନର ଧନୁଯାତ୍ରାଟା ବିଶ୍ୱ ପ୍ରସିଦ୍ଧ ଏ। ଇଟାକେ ଓଡ଼ିଶାର ଭାତହାଣ୍ଡି ଭି କହେସନ୍। 1992ର ପହଲାନୁ ବରଗଡ଼ଟା ସମ୍ବଲପୁର ଜିଲ୍ଲାର ସବ୍ ଡିଭିଜନ ଥିଲା। 1 ଏପ୍ରିଲ 1993କେ ଇଟାକେ ସମ୍ବଲପୁରନୁ ଅଲଗା କରି ଗୁଟେ ନୂଆ ଜିଲ୍ଲା ବନେଇ ଦିଆଗଲା। ବରଗଡ଼ ଜିଲ୍ଲାର ହେଡକ୍ୱାର୍ଟରଟା ବରଗଡ଼ ଟାଉନ ଏ, ଯେନ୍ଟା କି ନ୍ୟାସନାଲ ହାଇୱେ 6ର ସାଇଡରେ ଅଛେ। ବରଗଡ଼ ଜିଲ୍ଲା ରାଜଧାନୀ ଭୁବନେଶ୍ୱର ସାଙ୍ଗେ ରୋଡ ଆର୍ ରେଲୱେ ଦ୍ୱାରା ଜୁଡ଼ିକରି ଅଛେ, ଯେନ୍ଟା କି ଇନ 370 କିଲୋମିଟର ଦୁରିଆ ହେସି। ସ୍ୱର୍ଗତ ମୁଖ୍ୟମନ୍ତ୍ରୀ ଡକ୍ଟର ବିଜୁ ପଟ୍ଟନାୟକ ଏପ୍ରିଲ 1 ତାରିଖ 1993 ମସିହାରେ ବରଗଡ଼ ଜିଲ୍ଲାକେ ଗୁଟେ ସ୍ୱତନ୍ତ୍ର ଜିଲ୍ଲାର ମାନ୍ୟତା ଦେଇଥିଲେ। ବରଗଡ଼ର ପୁରୁଣା ନାଁଟା ଥିଲା ବାଘରକୋଟା। ବରଗଡ଼ ଜିଲ୍ଲାର ପଦମପୁର ବ୍ଲକଟା ପହଲା ରାଜବୋରାସମ୍ବର ବି କୁହାଯାଉଥିଲା, ଯେନ୍ଟା କି ବରଗଡ଼ର ସବୁନୁ ବଡ଼ ସବ୍ ଡିଭିଜନ ଆଏ। ବରଗଡ଼ର ଧନୁଯାତ୍ରାଟା ସବୁନୁ ବଡ଼ ଖୋଲା ମଞ୍ଚ ଭାବେ ଗିନିଜ ବୁକରେ ୱାର୍ଲଡ ରେକର୍ଡ ରଖିଛେ। ବରଗଡ଼କେ କିଛି ଲୋକ୍ ମଥୁରା ନଗରୀ ବି କହେସନ୍। ବରଗଡ଼ର ଆର୍ ଗୁଟେ ପ୍ରସିଦ୍ଧ ଜିନିଷ ଅଛେ, ଯେନ୍ଟା କି ଚାଉଲ ବରା ଆଏ। ଲୋକର କହେବାର ଅନୁସାରେ ଚୌହାନ ରାଜା ବଲରାମ ଦେବଙ୍କର ପହଲା ଗଡ଼ଟା ବରଗଡ଼ ଥିଲା, ହେଥିର୍ ଲାଗି ଇତାର ନାଁ ବରଗଡ଼ ହେଲା। ବରଗଡ଼ରେ ବହୁତ ଐତିହାସିକ ଜାଗା ଅଛେ, ଯେନ୍ତା ନୃସିଂହନାଥ, କେଦାରନାଥ, ଶିବ ମନ୍ଦିର ଇତ୍ୟାଦି। ତ ସାଙ୍ଗମାନେ, ଇଟା ଥିଲା ବରଗଡ଼ର ଗୁଟେ ଛୋଟ ଇତିହାସ। ଭିଡିଓଟା କେନ୍ତା ଲାଗଲା କମେଣ୍ଟ କରୁନ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ କରବାର ବିଲକୁଲ ନା ଭୁଲୁନ୍। ଜୟ ମା ସମଲେଇ, ଜୟ କୋଶଲ।